संकट कटे मिटे सब पीरा, जो सुमिरे हनुमत बलबीरा। ତାର ଅର୍ଥ, ଭଗବାନ ହନୁମାନଙ୍କର ନାମ ସ୍ମରଣ କଲା ମାତ୍ରେ ସେ ସମସ୍ତ ସଙ୍କଟରୁ ବାହାର କରିଦେସନ୍। ହନୁମାନ ସବୁ ଭକ୍ତଙ୍କୁ ସାହାଯ୍ୟ କରସନ୍, ଭୟରୁ ମୁକ୍ତି ଦେସନ୍। ସେଥିର୍ଲାଗି ବୋଲି ତ ଡର ଲାଗଲେ ହନୁମାନ ଚାଲିସାର ପାଠ କରାଯାଏସି। ବନ୍ଧୁମାନେ, ଆଜି ଆମେ ଏନ୍ତା ଗୁଟେ ଭିଡିଓ ନେଇକରି ଆସିଛୁଁ, ଗୁଟେ ଏନ୍ତା ମନ୍ଦିରର ରହସ୍ୟ, ଯେନ୍ ମନ୍ଦିରେ କି ସବୁ ଭୂତ, ପ୍ରେତ, ପିଶାଚ ଯାର୍ ଦିହେଁ ଲାଗିଥିସନ୍, ତାର୍ ନିବାରଣ କରାଯାଏସି। ଇ ମନ୍ଦିରେ ଭଗବାନ ହନୁମାନ ବାଲ ରୂପେ ପୂଜା ପାଏସନ୍। ତ ବନ୍ଧୁମାନେ, ବିନା କିଛି ଡେରିରେ ଆମେ ଆରମ୍ଭ କର୍ମା ଆଜିର ଇ ଭିଡିଓ। ନମସ୍କାର ବନ୍ଧୁମାନେ, ସତ୍ୟ ଜ୍ଞାନ ଚ୍ୟାନେଲ ଆପଣମାନଙ୍କୁ ସ୍ୱାଗତ କରୁଛି। ତ ବନ୍ଧୁମାନେ, ଚାଲ ଯିମା ଆମେ ରାଜସ୍ଥାନରେ ଥିବା ମେହେନ୍ଦୀପୁର ବାଲାଜୀ ମନ୍ଦିରକେ। ଇ ମନ୍ଦିରର ମୁଖ୍ୟ ବିଶେଷତା ହେଲା, ଇନୁ ଭୂତ ପ୍ରେତମାନଙ୍କୁ ଭଗାଯାଏସି। ବନ୍ଧୁମାନେ, ଆପଣମାନେ ସବୁନୁ ଦେଖିଥିବେ, ଯଦି ଜଣକେ ଭୂତ ପ୍ରେତ କିମ୍ବା ଦେବତା ଲାଗିଥିଲେ, ସେନୁ ତାନ୍ତ୍ରିକ, ପୂଜାରୀ କିମ୍ବା ଗୁଟେ ଗୁନିଆକେ ନେଇକରି ସେ ଭୂତକେ ଭଗାସନ୍। ହେଲେ ଇ ମନ୍ଦିରେ ନିଜେ ଭଗବାନ ହନୁମାନ ଆସିକରି ତାର ସମାଧାନ କରସନ୍। ଇନୁ ଭୂତ ବାଧା, ପ୍ରେତ ବାଧା, ଯଦି ଜଣେ ପାଗଲ ହେଇଥିବା ବେଲେ, ଯଦି ଜଣେକେ ଟିବି ବି ହଉଛେ ବେଲେ, ଯଦି ଛୁଆ ପିଲା ନାଇଁ ହଉଥିଲେ, ଆଉ ବହୁତ ଏନ୍ତା ରୋଗ ଅଛେ ଯାର୍ କି ପ୍ରତିକାର କରାଯାଏସି। ବାଲାଜୀ ଭଗବାନଙ୍କର କୃପାରୁ ବହୁତ ଜଲଦି ଭଲ୍ ହେଇଯାଏସନ୍। ଶ୍ରୀ ବାଲାଜୀ ମହାରାଜଙ୍କର ଇ ଧାମଟା ବହୁତ ପାବନ ଆଉ ଚମତ୍କାରରେ ଭରି କରି ଅଛି। କଲିଯୁଗରେ ତିନିଟା ଦେବତାକେ ଜାଗୃତ ବୋଲି କୁହାଯାଇଛି, ହନୁମାନ, କାଲ ଭୈରବ ଆଉ ମହାକାଳୀଙ୍କୁ। କଲିଯୁଗରେ ଭଗବାନ ହନୁମାନ ପ୍ରଧାନ ଦେବ ରୂପେ ସିଦ୍ଧ ଆନ୍। ବାଲାଜୀ ମନ୍ଦିର ଦୁଇଟା ପାହାଡ଼ ମଝିରେ ଥିବାର କାରଣରୁ ଇ ମନ୍ଦିରକେ ଶ୍ରୀ ମେହେନ୍ଦୀପୁର ବାଲାଜୀ ଘାଟି ବି କୁହାଯାଏସି। ହନୁମାନ ଇନୁ ବାଲ ରୂପେ ପୂଜା ପାଏସନ୍। ଇନୁ ବାଲାଜୀ ମହାରାଜଙ୍କର ସାଙ୍ଗେ ଭୈରବ ବାବା ଆଉ ପ୍ରେତରାଜ ସରକାର ବି ସାକ୍ଷାତ ବିରାଜମାନ ଅଛନ୍। ମ୍ୟାଜିକ ମନ୍ତ୍ର, କାଲା ଯାଦୁ, ପେସେଣ୍ଟ, ଭୂତ ପ୍ରେତ ବାଧା ଆଉ ବିଭିନ୍ନ ପ୍ରକାରର ରୋଗର ଉପଚାର କରବାର୍ ଲାଗି ମେହେନ୍ଦୀପୁର ବାଲାଜୀ ମନ୍ଦିରଟା ବିଶ୍ୱ ପ୍ରସିଦ୍ଧ ଆଏ। 2013ରେ ଜର୍ମାନୀର ଡକ୍ଟର ସାଙ୍ଗେ ଏମ୍ସ ଅଫ୍ ଦିଲ୍ଲୀ ବିଶ୍ୱବିଦ୍ୟାଳୟର ବୈଜ୍ଞାନିକ, ବୁଦ୍ଧିଜୀବୀ ଆଉ ମନୋବୈଜ୍ଞାନିକମାନଙ୍କର ଗୁଟେ ଟିମ୍ ବିସ୍ତାର ରୂପେ ମନ୍ଦିର ଗତିବିଧି ଉପରେ ଗବେଷଣା ଆରମ୍ଭ କରିଥିଲେ। ଭଗବାନ ଶ୍ରୀ ବାଲାଜୀ ମହାରାଜଙ୍କର ମୂର୍ତ୍ତିର ପାହାରେ ଗୁଟେ କୁଣ୍ଡଟେ ଅଛି, ଯାର୍ ପେନ୍ କେଭେ ନାଇଁ ସରେ। ରହସ୍ୟ ଇଟା ଏ କି ଶ୍ରୀ ବାଲାଜୀ ମହାରାଜଙ୍କର ଛାତି ପାଖେ ଗୁଟେ କଣାଟେ ଅଛି, ଯେନୁ କି ସେ ପେନ୍ ଲଗାତାର ବହୁଛେ। ସେ ପେନ୍ ଭକ୍ତମାନକୁ ଝିଟା ଯାଏସି। ଇନୁ ଶ୍ରୀ ବାଲାଜୀ ମହାରାଜ ଭକ୍ତର ସବୁ ସଙ୍କଟକେ ଦୂର କରସନ୍। ଇନୁ ଯେନ୍ ବି ଭକ୍ତ ନିର୍ମଲ ମନେ ଯେନ୍ଟା ମାଗସି, ସେଟା ପୂରା ହେସି। ମନ୍ଦିରର ପରିବେଶ ବହୁତ ଭୟାନକ ହେଇ ଭରି ପଡ଼ିଥିସି। ଇନୁ ସମକୁ ମନ୍ଦିର ଭିତରକେ ଯିବାର ଆଜ୍ଞା ଅଛେ। ମନ୍ଦିର ପରିସର ଚାରଟା କୋଠରୀ ହେଇକି ହେଇଛେ। ପହଲା କୋଠରୀରେ ଭଗବାନ ବାଲାଜୀ ଆଉ ଭୈରବ ଅଛନ୍। ଇନୁ ଭକ୍ତମାନକୁ ବାହାରେ ଗୁଟେ କଲା ବଲ୍ ଦିଆଯାଏସି। ସେ ବଲ୍‌କେ ଜୁଏରେ ଫିକବାର୍ ଲାଗି କୁହାଯାଏସି। ଏନ୍ତା କୁହାଯାଏସି କି ହନୁମାନ ସବୁ ପ୍ରକାର ଖରାପ ଶକ୍ତିରୁ ରକ୍ଷା କରିପାରସନ୍। କିଛି ଧାର୍ମିକ ଆଉ ଭୂତ ପ୍ରେତର ଭଗାବାର ଅନୁଷ୍ଠାନ ପୁରା ବରଷ ତକ୍ ଇନୁ ଲାଗି ରହିଥିସି। ଇଟା ବି କୁହାଯାଏସି କି ଇନୁ ଖରାପ ଆତ୍ମାମାନକୁ ଦଣ୍ଡିତ କରାଯାଏସି ବୋଲି। ଶ୍ରୀ ବାଲାଜୀ ମହାରାଜଙ୍କର ମନ୍ଦିରେ ପ୍ରତିଦିନ ସକାଲର 5 ବଜେନୁ ମୁଖ୍ୟ ଦ୍ୱାର ଖୋଲାଯାଏସି। ତାରପରେ ମନ୍ଦିରକେ ସଫା ସୁତରା କରିକି ପୂଜା ଆରମ୍ଭ କରାଯାଏସି। ପହଲା ଇନୁ ଭଗବାନ ବାଲାଜୀଙ୍କୁ ଗଙ୍ଗା ଜଳରେ ସ୍ନାନ କରାଯାଏସି। ସ୍ନାନ କରି ସାରଲା ପରେ ସିନ୍ଦୁର ଲଗାଯାଏସି। ସିନ୍ଦୁର ଶୃଙ୍ଗାର ସପ୍ତାହରେ ତିନ୍ ଥର ଲଗାଯାଏସି, ସୋମବାର, ବୁଧବାର, ଶୁକ୍ରବାର। ତାରପରେ ଆଳତି ହେସି। ଇ ଆଳତି 40 ମିନିଟ୍ ତକ୍ ହେସି। ବାଲାଜୀଙ୍କର ସାଙ୍ଗେ ଗଣେଶ, ଭୈରବ ଆଉ ପ୍ରେତରାଜ ସରକାରଙ୍କୁ ବି ଭୋଗ ଲଗାଯାଏସି। ଆଳତି ସରଲା ପରେ ଭକ୍ତ ଆଉର୍ ଭଗବାନଙ୍କର ମିଲନ ଆରମ୍ଭ ହେଇଯାଏସି, ଯେନ୍ଟା କି 9 ବଜେ ତକ୍ ଚାଲସି। ଆମର୍ ଦେଶର ବହୁତ ଦୂରରୁ ଇନକେ ଭଗବାନ ବାଲାଜୀଙ୍କର ଦର୍ଶନ ଲାଗି ଆଏସନ୍। ହେଲେ ମଙ୍ଗଳବାର ଆର୍ ଶନିବାର ବହୁତ ଭିଡ଼ ହେସନ୍। କୌଣସି ବି ଭକ୍ତ ନିର୍ମଲ ମନେ ଇନକେ ଭକ୍ତି ଭାବରେ ଗଲେ ଶ୍ରୀ ବାଲାଜୀ ଭଗବାନ କେଭେ ଖାଲି ହାତେ ନାଇଁ ଫିରନ୍। ଆମେ ବିଜ୍ଞାନ ଯୁଗରେ ରହିଲେ ମଧ୍ୟ ଶ୍ରୀ ବାଲାଜୀଙ୍କର ଧାମକେ ଯଦି ଆମେ ଯିମା ବେଲେ ସବୁ ପାସରି କରି ତାଙ୍କର ଭକ୍ତ ହେଇଯିମା। ନାସ୍ତିକ ବି ଆସ୍ତିକ ହେଇଆସି ଇ ବାଲାଜୀ ଧାମକେ ଆସଲେ। ଇ ମନ୍ଦିରକେ ଆସୁଥିବା ଭକ୍ତ ଆଉ ଯାତ୍ରୀମାନଙ୍କୁ କିଛି ନିୟମର ପାଳନ କରବାକେ ପଡ଼ସି। ମନ୍ଦିର ଭିତରେ କାହାକେ ଛିବାରଟା ଆଉ କଥା ଲାଗବାର ଲାଗି ସାବଧାନ କରାଯାଏସି। ଶ୍ରଦ୍ଧାଳୁମାନେ ଇନୁ ଯେତ୍କି ବେଲ୍ ତକ୍ ରହେଲେ ବ୍ରହ୍ମଚର୍ଯ୍ୟର ପାଳନ କରବାର କଥା। ମାଂସ, ମଦ ପି ଖାଇକରି ମନ୍ଦିର ଭିତରକେ ଯିବାର ନିଷେଧ ଆଏ। ଇ ଗାଁକେ ପ୍ରବେଶ କରବାର ଆଗରୁ ଯଦି ପାଖେ ଖାଇବାର ଜିନିଷ୍ ଆଉ ପାଏନ୍ ବୁତଲ ଅଛେ ବେଲେ ଖାଲି କରବାର ଲାଗି କୁହାଯାଏସି। ଆଉ ହଁ, ମନ୍ଦିର ଭିତରୁ ଫିରଲା ବେଲେ ଖାଲି ମନ୍ଦିର ପ୍ରସାଦକେ ଛାଡ଼ିକରି ଆର୍ କେନ୍ସି ବି ଜିନିଷ୍ ନେବାର୍‌କେ ମନା କରାଯାଏସି। ବନ୍ଧୁମାନେ, ଇ ମନ୍ଦିରେ କୌଣସି ପୂଜାରୀ, ତାନ୍ତ୍ରିକ ଦ୍ୱାରା ସଙ୍କଟ କଟା ନାଇଁ ଯାଏ। ଇନୁ ଶ୍ରୀ ବାଲାଜୀ ଭଗବାନ ମହାରାଜ ନିଜେ ଆସିକରି ସଙ୍କଟ ନିବାରଣ କରସନ୍। ଇନୁ ଯିବାର ସମୟରେ ମନେ ରଖିଥିବେ, କୌଣସି ଆବାଜ କିମ୍ବା କିଏ ପଛାଡ଼ୁ ଡାକଲେ ବି ପଛକେ ନାଇଁ ହେଟିବେ। ଆଶା କରୁଛୁ ବନ୍ଧୁମାନେ, ମେହେନ୍ଦୀପୁର ବାଲାଜୀ ମନ୍ଦିରର ରହସ୍ୟ ଜାନିକରି ଆପଣମାନଙ୍କୁ ଭଲ୍ ଲାଗିଥିବା। ଏନ୍ତା ରହସ୍ୟ ଆଉର୍ ପୁରାଣର କଥା ଜାନବାର୍ ଲାଗି ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍ ଆଉ ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍ କରୁନ୍। ନମସ୍କାର, ଧନ୍ୟବାଦ।